ଆଜ୍ଞା ନମସ୍କାର, ମୁଇଁ ବିନକା ବ୍ଲକ ଚରଦାର ଗାଁ, ମୋର୍ ନାଁ ପ୍ରତିମା ଥନାପତି। ଆମେ ନିୟମିତ ଭାବେ ଆଉସୁଁ ଇନକେ ମାସକ ଥରେ ଲେଖା। ଆରୁ ଇ ପୂଜାରୀ ଆଜ୍ଞାଙ୍କର ତାକର୍ ଇଟାରୁ ଆମେ ଇନେ ସୁବିଧାରେ ମାଗଣାରେ ଚିକିତ୍ସା ହେଇପାରୁଛୁଁ। ଆମକୁ ବୁର୍ଲାକେ ଯିବାର୍ ନାଇଁ ପଡ଼ବାର୍, ଦୁରିଆକେ ଯାଇକି ହଇରାଣ ହେବାର୍କେ ନାଇଁ ପଡ଼ବାର୍। ତାଙ୍କୁ ବହୁତ ବହୁତ ଧନ୍ୟବାଦ ପୂଜାରୀ ଆଜ୍ଞାଙ୍କୁ, ସେ ସମସ୍ତଙ୍କର ଉପକାର କରୁଛନ୍। ଆରୁ ପାଣ୍ଡେ ଆଜ୍ଞାଙ୍କୁ ବି ବହୁତ ବହୁତ ଧନ୍ୟବାଦ, ସେ ସମୟ ବାହାର କରିକି ଇନକେ ଆସିକି ସମସ୍ତଙ୍କର ଚିକିତ୍ସା କରୁଛନ୍, ସେଥିର୍ଲାଗି ସମସ୍ତେ ସୁବିଧା ପାଇପାରୁଛନ୍। ତାହାକୁ ବହୁତ ବହୁତ ଧନ୍ୟବାଦ। ପୂଜାରୀ ଆଜ୍ଞାଙ୍କୁ ବି ବହୁତ ବହୁତ ଧନ୍ୟବାଦ। ସେ ଇ ଅଞ୍ଚଳର ସମସ୍ତଙ୍କର ସୁବିଧା ଲାଗି ବିନା ଦେୟରେ ମାଗଣାରେ ସେ ଚିକିତ୍ସା କରୁଛନ୍, ତାହାକୁ ବହୁତ ଅଶେଷ ଅଶେଷ ଧନ୍ୟବାଦ। ଆଜ୍ଞା, 50 ଜଣରୁ 60 ଜଣ ପର୍ଯ୍ୟନ୍ତ ହଉଛନ୍ ଭିଡ଼। ଆଜ୍ଞାଙ୍କର ସୁବିଧା ଲାଗି ସମସ୍ତେ ସୁବିଧାରେ ଆମେ ଇଟା ଚିକିତ୍ସା ହେଇପାରୁଛୁଁ, ଆମକୁ ଦୁରିଆକେ ଯାଇ ନାଇଁ ପଡ଼େ, ବହୁତ ଲୋକ ଭିଡ଼ ହଉଛନ୍। ଆଜ୍ଞା, ପ୍ରତିମା ଥନାପତି, ଚରଦା। ମୁଇଁ ତ ବି ଆଗରୁ ବି କହିଛେଁ ଏଇଟା ଯେ ଆମେମାନେ ଯେନ୍ମାନେ ଡାକ୍ତର ହେଇଛୁଁ, ସହରରେ ରହୁଛୁଁ, ବଡ଼ ବଡ଼ ଜାଗାରେ ରହୁଛୁଁ, ବଡ଼ ବଡ଼ ଡାକ୍ତର ହେଇଛୁଁ, ସମସ୍ତେ ଗୁଟେ ଗୁଟେ ମାନେ ପ୍ରତିଜ୍ଞା କରବାର୍ କଥା, ନିଜର୍ ଗାଁକେ, ନିଜର୍ ଏରିଆକେ ଏଟଲିଷ୍ଟ ମାସକ ଥରେ ଯଦି ଆସ୍ଲେ ବଏଲେ ବହୁତ ଲୋକ୍ ଇଥିରେ ଉପକୃତ ହେବେ। ଆଉ ଇ କାମରେ ଯେନ୍ ମଜା ଅଛେ, ନିଜର୍ ଗାଁକେ ଆସିକରି ନିଜର୍ ଲୋକମାନଙ୍କର ଭିତରେ ରୋଗୀ ଦେଖବାର୍ଟା, ଆଉ ଇନେ ଯେନ୍ ଆତ୍ମସନ୍ତୋଷ ଅଛେ, ବୋଧେ ଆଉ କେନ୍ସିଥିରେ ସେ ଆତ୍ମସନ୍ତୋଷ ମିଲବା ବୋଲି ମୁଇଁ ନାଇଁ ଭାବବାର୍। ଆଜି ବି ବହୁତଟେ ପେସେଣ୍ଟ ଆସିଥିଲେ, ଆଉ ଇନେ ମୁଇଁ ପେସେଣ୍ଟ ଦେଖିଲି, ସେନୁ ଫେର୍ ଘନ ଘନ ଫୋନ୍ ଆସୁଛେ ଆମର୍ ଗାଁରୁ, ସେନେ ବି ବହୁତଟେ ଲୋକ୍ ଟାକଲେନ, ସେନେ ଯାଇକରି ବି ପେସେଣ୍ଟ ଦେଖିଲେ ବହୁତ ହି ବଢ଼ିଆ ଲାଗ୍ବା। ନିଜର୍ ଏରିଆକେ ତ ବହୁତ ଦିନୁ 10-12 ବରଷ ହେଲାନ ମୁଇଁ ସବୁ ମାସ ଘାଏ ଲେଖେନ୍ ଆସୁଛେଁ। ଆଉ ଇନେ ଯେନ୍ ଅଛନ୍ ସ୍ୱେଚ୍ଛାସେବୀମାନେ, ତାଙ୍କର୍ ସହଯୋଗରେ ଗଲା ବର୍ଷ ଆମେ ଗୁଟେ ମେଗା ହେଲ୍ଥ କ୍ୟାମ୍ପ କରିଥିଲୁଁ। ଆଉ ସେଥିରେ ପ୍ରାୟ 1500 ଖଣ୍ଡେ ରୋଗୀ, ମାନେ ମେଡ଼ିସିନ୍ର ରୋଗୀମାନେ, ସ୍କିନ୍ର ରୋଗୀମାନେ, ଆଉ ସର୍ଜରୀର ରୋଗୀମାନେ, ଆଉ ପେଡ଼ିଆଟ୍ରିକ୍ସର ରୋଗୀମାନେ, ଗାଇନିକ୍ର ରୋଗୀମାନେ ଆସିକରି ସେମାନେ ବହୁତ ଲାଭାନ୍ୱିତ ହେଇଥିଲେ। ଆଉ ସେ ଗଲା ଯେନ୍ ମେଗା କ୍ୟାମ୍ପ କରିଥିଲୁ ଆମେ ଗଲା ବର୍ଷ, ତାହାକେ ଆଖି ଆଗରେ ରଖିକରି ଆଉ ତାର୍ ମାନେ ଯେହେତୁ ସେଟା ଗୁଟେ ବହୁତ ମାନେ ସକ୍ସେସଫୁଲ୍ ହେଇଥିଲା, ଇଥର ଫେର୍ ସେଇ ସ୍ୱେଚ୍ଛାସେବୀମାନେ ଆଗକେ ଆସିକରି ତାଙ୍କର୍ ତରଫରୁ ମତେ ରିକ୍ୱେଷ୍ଟ କଲେ ଯେ ଇଥର ବି ଫେର୍ ଘାଏ ଆମେ ସେଟା କର୍ମା ବୋଲିକରି। ଆଉ ଇଥର ଆମେ 14 ତାରିଖ, ଯେନ୍ଟାକି ଆମର୍ ଦଶହରା ଛୁଟି ସରିଗଲା ପରେ ଜଷ୍ଟ ସରବାର ଉତରୁ 14 ତାରିଖ ସୋମବାର ଦିନ ଆମେ ମେଗା ହେଲ୍ଥ କ୍ୟାମ୍ପ କର୍ମା ବୋଲିକରି ସ୍ଥିରୀକୃତ ହେଇଛେ। ଆଉ ସେଥିର୍ ଲାଗି ଆମର୍ ଡାକ୍ତରମାନଙ୍କର ସାଙ୍ଗେ କଥା ଚାଲିଛେ, ଦୁଇ ଜଣ ଗାଇନିକ୍ ସ୍ପେଶାଲିଷ୍ଟ, ଦୁଇ ଜଣ ମେଡ଼ିସିନ୍ ସ୍ପେଶାଲିଷ୍ଟ, ଆଉ ଜଣେ ଆଖି ସ୍ପେଶାଲିଷ୍ଟ, ଜଣେ ପେଡ଼ିଆଟ୍ରିକ୍ ସ୍ପେଶାଲିଷ୍ଟ, ସେମାନେ ରାଜି ହେଇଛନ୍। ଆଉ ଇଥର ବି ଭାବୁଛେଁ ଲୋକମାନଙ୍କର ସହଯୋଗ ଦ୍ୱାରା ଇ ହେଲ୍ଥ କ୍ୟାମ୍ପଟା ସକ୍ସେସଫୁଲ୍ ହେବା।